ଭବେଶ? କାଁ ହେଲା ବାପା? କାଁ କରୁଛୁ ବେଟା? ସ୍କୁଲ ଲାଗି ରେଡି ହେଇଗଲୁ? ହୁଁ। କମ୍ପାସ ଉମ୍ପାସ ସବୁ ଠିକ୍ କରିଦେଲୁ ତ? ହଁ। ହଁ, ଠିକ୍ ଅଛେ। ଶୁନ୍, ବସ୍, ମୁଇଁ ଟିକେ ଗୁଟେ ପ୍ରଶ୍ନ ତୋକେ ପଚରାଉଛେଁ ନେ? ହଁ। ଆଉ ତାର୍ ନୁ ସ୍କୁଲ ଯିବୁ, ହେଁ? ହଁ। ଆଚ୍ଛା, ଶୁନ୍, ହେଁ? ହଁ। ଗୁଟେ ନା ବ୍ରିଜ୍ ଅଛେ ଏନ୍ତା, ହେଲା? ହଁ। ଏନ୍ତା ଗୁଟେ ବ୍ରିଜ୍ ଅଛେ ଏତ୍କି ବଡ଼। ହେଲେ ହେଥି ନା ଗୁଟେ କାର୍ ଆଉ ଗୁଟେ ଲୋକ୍ ଖାଲି ପାର୍ ହେଇ ପାରସନ୍। ହଁ। ଗୁଟେ କାର୍ ଆଉ ଗୁଟେ ଲୋକ୍ ଖାଲି ପାର୍ ହେଇ ପାରସନ୍। ହେଲେ ଇଆଣୁ ଗୁଟେ କଲା କାର୍ ଗଲା, ଆଉ ଇଆଣୁ ଗୁଟେ ଧଲା କାର୍ ଗଲା। ବେଲେ କେନ୍ତା ପାର୍ ହେମେ? ପାର୍ ହେଇ ତ ନି ପାରନ୍ ବାପା। କେନ୍ତା? ଏକ୍ସିଡେଣ୍ଟ ହେଇଯିମେ। ଓହୋ, ଦୁହି ଆଣୁ ଦୁଇଟା ଗାଡ଼ି ଯାଉଛେ ବେଲେ ଏକ୍ସିଡେଣ୍ଟ ହେଇଯିବେ ନେ? ହୁଁ। ଆରେ ଭବେଶ ବାବୁ, କଲାକାର ବଏଲେ ଯେନ୍ ଗାନା ଗାଏସନ୍, ହେଗୁରାକେ କଲାକାର କହେସନ୍, ଯେନ୍ ଗୁରା ନାଚସନ୍, ହେଗୁରାକେ କଲାକାର କହେସନ୍। ହୁଁ। ବେଲେ ଇଆଡୁ ଗୁଟେ କଲାକାର ଯାଉଛେ ବେଲେ କଲାକାରଟା ଲୋକ୍ ହେ। ବେଲେ ଇଆଣୁ କଲାକାରଟା ପାର୍ ହେଇଯିବା, ଇଆଣୁ ଧଲା କାର୍ ପାର୍ ହେଇଯିବା। ଏକ୍ସିଡେଣ୍ଟ ନି ହୁଅତ, ମୁଇଁ ଭବେଶକେ ବକା ବନେଇ ଦେଲି। ସବୁବେଲେ ତମେ ଖାଲି ପ୍ରଶ୍ନ ପଚରାସ ବାପା। ହଁ, ହେଲେ? ଆଜି ମୁଇଁ ଗୁଟେ ପଚରାଉଛେଁ। ତୁଇ ଗୁଟେ ପଚରାବୁ? ହୁଁ। ହଉ ଚଲ୍, ପଚାର, ଦେଖମା, ପାରଲେ ପାରମା ନେ। ଗୁଟେ ଜାଗା ଥି ଜୁଏ ଲାଗିଛେ, ତିନଟା ରୁମ୍ ଅଛେ, ଗୁଟେ ରୁମ୍ ଥି ଛୁଆ ଗୁରା ଅଛନ୍, ଗୁଟେ ରୁମ୍ ଥି ଡକ୍ଟର ଗୁରା ଅଛନ୍, ଆଉ ଗୁଟେ ରୁମ୍ ଥି ପୁଲିସ୍ ଗୁରା ଅଛନ୍। ବେଲେ ଆମ୍ବୁଲାନ୍ସକେ ଫୋନ୍ କରାହେଲା, ଆଏବା ଆଉ ସେ ପହେଲେ କେନ ଜୁଏକେ ଲିଭାବା? ଓହୋ, ହେନ୍ତା କେଁ? ଗୁଟେ ଥି ଛୁଆ ଗୁରା ଅଛନ୍, ଗୁଟେ ଥି ଡକ୍ଟର ଅଛନ୍, ଆଉ ଗୁଟେ ଥି ପୁଲିସ୍ ଗୁରା ଅଛନ୍ ତ? ବେଲେ କାହାର ଜୁଏ ଲିଭାବା କହୁଛୁ ତ? ବେଲେ ରହ, ହେଁ। ପୁଲିସ୍ ଗୁରା ତ ବଡ଼ ହେଲେନ। ଡକ୍ଟର ଗୁରା ବି ବଡ଼ ହେଲେନ। ଆଉ ତାପନେ ତ ବାହାରିକ୍ ବି ବାଟ ପାଇଯିବେ। ଯେନ୍ ଆଡୁ ସେ ଆଡୁ ବାହାରିକିନା ଭାଗିଦେବେ। କିନ୍ତୁ ଛୁଆ ଗୁରା ତ ନି ଜାନି ପାରନ୍ ନା। ବାହାରିକ୍ ନି ପାରନ୍ ବେଲେ ଛୁଆ ଗୁରାଟା ଲିଭାବା। ଏ, ମୁଇଁ ଜିତି ଗଲି, ମୁଇଁ ଜିତି ଗଲି। ହଁ, ମୋର ଭକୁଆ ବାପା। ଆଏଁ, ମୁଇଁ ଭକୁଆ ହେ? କେନ୍ତା? ଆମ୍ବୁଲାନ୍ସ କେବେ ଜୁଏ ଲିଭାସି କେଁ? ଏଁ?